Hello everyone, good morning, how are you all? Welcome କରୁଛେଁ ଆଉ ଗୁଟେ ସୁନ୍ଦର ଫ୍ରେଶ୍ ବାଲା ନ୍ୟୁ ବ୍ଲଗ୍‌କେ। ତ ଏଇଟା ଦେଖୁନ୍, ଗରିଆବନ୍ଧର 6 AMର ଭ୍ୟୁ କେତେ ସୁନ୍ଦର ଦିଶୁଛେ। ପୁରା ରୋଡ୍ ପୁରା ଖାଲି ଖାଲି, ପୁରା ମସ୍ତ ଲାଗୁଛେ, ପୁରା ଥଣ୍ଡା ତ ପୁରା ମସ୍ତ ହଉଛେ। ତ ଏଇଟା ଆମେ ରେଡ଼ି ରୁଡ଼ା ହେଇକିନା ବାହାରି ପଡ଼ଲୁ ନା ଯିବାର୍ ଲାଗି। ତ ଚାଲୁନ୍, ଇ ପାଖେ ଗୁଟେ ଟି ଷ୍ଟଲ୍ ଅଛେ, ସବୁ ଲୋକ୍ ପିଇ ସାରଲେ ନା, କହୁଛନ୍ ବହୁତ ହି ବଢ଼ିଆ ଲାଗୁଛେ ଚା ବୋଲିକିନା। ତ ମୁଇଁ ବି ଯାଉଛେ ଏଇଟା ଚା ଟିକେ ପିଇମି। ତ ଯେନ୍ତା ଥଣ୍ଡା ହଉଛେ, ତ ଚା ଟିକେ ପିଇଲେ ବଢ଼ିଆ ଲାଗ୍‌ବା। ତ ଚାଲୁନ୍, ଚା ଟିକେ ପିଇମା, କେନ୍ତା ଲାଗୁଛେ ଯେ ଆମେ ବି ଟେଷ୍ଟ କର୍ମା। ବହୁତ ହି ବଢ଼ିଆ ଲାଗୁଛେ ବୋଲି ସବୁ ଲୋକ୍ ତ ରିଭ୍ୟୁ ଦେଇ ସାରଲେ ନା। ଚାଲୁନ୍ ଦେଖି, ଏଇଟା ଆମର୍ ଚା ଆସିଗଲା, ତ ଚାଲୁନ୍ ଟିକେ ଟେଷ୍ଟ କର୍ମା, ଦେଖ କେନ୍ତା ଲାଗୁଛେ। ହଁ, ବଢ଼ିଆ ଲାଗୁଛେ ଚା ପୁରା। ଲାଗୁଛେ, ବହୁତ ଟେଷ୍ଟି ଲାଗୁଥିଲା। ଇଲାଇଚି ଫିଲାଇଚି ସବୁ ପଡ଼ିଥିଲା ତ ମସ୍ତ ଲାଗୁଥିଲା। ତ ଏବେ ଆମେ ଯିମୁ ଆମର୍ ନେକ୍ସଟ ଡେଷ୍ଟିନେସନ୍। ତ ଦେଖୁନ୍, ଏଇଟା ହର ହର ମହାଦେବ ଲେଖା ହେଇଛେ, ତ ମହାଦେବଙ୍କର ମନ୍ଦିରକେ ଆମେ ଆସ୍‌ଲୁ, ବାବା ଭୂତେଶ୍ୱର ମନ୍ଦିର, ଯେନ୍ଟା କି ଆମର୍ ଗରିଆବନ୍ଧରେ ହିଁ ଅଛେ। 5-6 କିଲୋମିଟର ଆସ୍‌ଲା ପରେ ଆପଣମାନକେ ପାଇଯିମା। ତ ଦୁକାନ ବାଡ଼ି ତ ଏଇଟା ସବୁ ବନ୍ଦ ଅଛେ, ଏଇଟା ଗୁଟେ ଦୁକାନ ଏକା ଖୋଲା ଥିଲା, ସେଟା ଏକା ଖୋଲୁଥିଲା, ଆମେ ଗଲୁ। ତ ଏଇଟା 7-8 ବାଜିଥିଲା, ତ ଲୋକ୍ ତ ନେଇ ଥାଇ, ଭିଡ଼ ନେଇ ଥାଇ, ପୂଜା ସବୁ ଚାଲିଥିଲା ଠାକୁରମାନଙ୍କର। ତ ଦେଖୁନ୍ କେତେ ସୁନ୍ଦର ଭ୍ୟୁ, କେତେ ବଢ଼ିଆ ଲାଗୁଛେ, ପୁରା ମନ୍ଦିର ଖାଲି ଖାଲି ଅଛେ। ଆଉ ମହାଦେବଙ୍କର ବହୁତ ହି ବଢ଼ିଆ ସେ ଆମେ ଦର୍ଶନ କଲୁ। ସେନେ ବହୁତ ଟିକେ ଟାଇମ୍ ବସ୍‌ଲୁ, ବହୁତ ହି ବଢ଼ିଆ ଲାଗଲା। ଟିକେ ଟିକେ ଖରା ବାଜୁଥାଏ, ଟିକେ ଟିକେ ଶୀତ କରୁଥାଏ, ତ ବହୁତ ହି ବଢ଼ିଆ ଲାଗୁଥିଲା। ତ ଏଇଟା ହିଁ ସବକନୁ ପାଖେ ଥିଲା ଆମର୍ ଗରିଆବନ୍ଧରୁ। ତାପରେ ଇନୁ ଆମେ ଆହୁରି ଲଙ୍ଗ୍ ଟୁର୍ ଯିବାର ଅଛେ, 50-60 କିଲୋମିଟର ଗଲା ପରେ ଆମର୍ ନେକ୍ସଟ ଡେଷ୍ଟିନେସନ୍ ଆସ୍‌ବା। ତ ଚାଲୁନ୍ ଏନେ ଟିକେ ମଜା ନେମା, ତାପରେ ଆର୍ ଥରେ ଗାଡ଼ି ବସବାର ଅଛେ ଆର୍ 2 ଘଣ୍ଟା। ମନ୍ଦିର ଦେଖୁନ୍ କେତେ ଶାନ୍ତି ଲାଗୁଛେ, କେତେ ବଢ଼ିଆ ଲାଗୁଛେ ଏଇଟା। ଏଇଟା ଆମେ ପାଖାପାଖି 2 ଘଣ୍ଟା ଟ୍ରାଭେଲ୍ କଲା ପରେ ଏଇଟା ଆମ ନେକ୍ସଟ ଡେଷ୍ଟିନେସନ୍‌କେ ଆସିଛୁ, ଯେନ୍ଥିର୍ ଲାଗି କି ଆମେ ଛତିଶଗଡ଼ ଆସିଥିଲୁ। ମାତା ଯତମାଇଙ୍କର ମନ୍ଦିର, ବହୁତ ହି ଗୁଟେ ସୁନ୍ଦର ମନ୍ଦିର, ପ୍ରତ୍ୟକ୍ଷ ଦେବୀ ଗୁଟେ ଇନେ ପୂଜା ପାସତ୍। ତ ଇନେ ଇଟାକେ ଦେଖବାର୍ ଲାଗି ହିଁ ଆମେ ଛତିଶଗଡ଼ ଆସିଥିଲୁ। ବହୁତ ହି ସୁନ୍ଦର ମନ୍ଦିର, ଆପଣମାନକେ ସବକେ ଦେଖାମି। ତ ଆମେ ସର୍ଟକଟ୍ ଯେହେତୁ କରିଥିଲୁ, ତ ବହୁତ ହି ଖରାପ ରୋଡ୍, ବହୁତ ବହୁତ ଖରାପ ରୋଡ୍, ପୁରା ଜଙ୍ଗଲ ଦେଇକିନା ପୁରା 2-3 ଘଣ୍ଟା ବସିକିନା ଆସ୍‌ଲୁ। ତ ଦେଖୁନ୍ ଏଇଟା, ଚାଲୁନ୍ ମନ୍ଦିରକେ ଯିମା, କେନ୍ତା ଦିଶୁଛେ। ଆମେ ବି ତ ଯାହା ଏକ୍ସପେକ୍ଟେସନ୍ ରଖିଥିଲୁ ସେନ୍ତା ଦିଶୁଛେ କି ନେଇ। ମା'କେ ଦର୍ଶନ କରବୁ, ବହୁତ ହି ବଢ଼ିଆ ଲାଗ୍‌ବା। ଏଇଟା ଦେଖୁନ୍, ସ୍କୁଲର ପିଲାମାନେ ସବୁ ପିକନିକ୍ ଲାଗି ଆସିଥିଲେ। ତ ଏଇଟା ସବୁ ବହୁତ ସାରା ସ୍କୁଲର ଅଲଗା ଅଲଗା ପିଲାମାନେ ସବୁ ଆସିଥିଲେ, ଛୋଟ ଛୋଟ ପିଲାମାନେ, ବଡ଼ ବଡ଼ ପିଲାମାନେ ସବୁ ଭରି ହେଇଥିଲେ ନା। ତ ଏଇଟା ମନ୍ଦିର ତ ବହୁତ ସୁନ୍ଦର ଲାଗୁଛେ। ଏଇଟା ଟିକେ ଲେଟ୍ ହଉଛେ, ମୁଇଁ ମିମିକେ ଧରିକିନା ଏଇଟା ଭିଡ଼ିଓ ବନଉଛେ, ତ ମତେ ଟିକେ କଷ୍ଟ ହଉଛେ। ଦେଖୁନ୍, ମିମି ତ କାର୍ ପାଖକେ ନେଇ ଯିବାର୍ ଏଇଟା। ସେ ମୋର୍ ଛଡ଼ା ଆର୍ କାର୍ ପାଖେ ନେଇ ଯାଏନା। ବାହାରକେ ଗଲେ ଖାଲି ମୋର୍ ପାଖେ ନା ରହେବା। ଚାଲୁନ୍ ମନ୍ଦିରକେ ଯିମା, ମୋର୍ ସାଙ୍ଗେ ଆପଣମାନେ ବି ଦର୍ଶନ କରବେ। ସୁନ୍ଦର ତ ଲାଗୁଛେ। ୱାଓ, ଏଇଟା ଗୁଟେ ଜାଗା ଦେଖୁନ୍ କେତେ ସୁନ୍ଦର, ମାନେ ଉପରୁ ପାଏନ୍ ପଡୁଛେ, ବହୁତ ହି ବଢ଼ିଆ ଦିଶୁଛେ। ସବୁଆଡ଼େ ପାଏନ୍ ଖୁବ୍ ଥିବା, ବାକି ଏଇଟା ଯେହେତୁ ଆମେ ଅଲଗା ସିଜନରେ ଆସିଥିଲୁ, ବର୍ଷା ମାସେ ଆସିଲେ ଏଇନେ ପୁରା ପାଏନ୍ ପାଏନ୍, ଯେନ୍ ଆଡ଼େ ଦେଖ ପୁରା ପାଏନ୍ ଭରି ହେଇଥିସି। ତ ଏଇଟା ଏବେ ବି ସୁନ୍ଦର ଦିଶୁଛେ ମନ୍ଦିର ପୁରା, ବହୁତ ହି ଫୁଲ୍ ଫୁଟିଛେ, କେତେ ସୁନ୍ଦର ଲାଗୁଛେ ପୁରା। ତ ସବୁ ଲୋକ୍ ଇଟା ଯାର୍ ଆଡ଼େ ସେ ଫଟୋ ସବୁ କାଢ଼ ହଉଛତ୍। ବହୁତ ସାରା ମନ୍ଦିର, ଦୁଇ ତିନିଟା ମନ୍ଦିର ଅଛେ ଇନେ। ଆଉ ମନ୍ଦିରର ଡିଜାଇନ ଏତେ ସୁନ୍ଦର, ଏତେ ବଢ଼ିଆ କିନା ବନେଇଛତ୍, ମାନେ ବହୁତ ହି ବଢ଼ିଆ ଲାଗୁଛେ। ଏଟା ବି ପଥର ଏନ୍ତା ଜାଗାନେ ପୁରା ମନ୍ଦିର ବନେଇଛେ ଯେ ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଏଟା ସିଆଡ଼କେ ଗୁଟେ ମନ୍ଦିର ଅଛେ, ଇଆଡ଼େ ଗୁଟେ ମନ୍ଦିର ଅଛେ। ମନ୍ଦିରକେ ଏତେ ଡିଜାଇନରେ ବନେଇଛନ୍ ଯେ ବହୁତ ହି ସୁନ୍ଦର ଦିଶୁଛେ। ଚାଲୁନ୍ ଏଟା ଚଢ଼ମା। ମିମି ତ ନି ଉତରିବା, ତାକେ ଧରିକିନା ହିଁ ଚଢ଼ବାକେ ପଡ଼ବା ମତେ। ଦର୍ଶନ କରିଦଉନ୍ ଆପଣମାନେ ବି। ଦେଖୁଥିବେ ଆପଣମାନେ ବି, ମନ୍ଦିର କେତେ ସୁନ୍ଦର ହେଇଛେ। ମାନେ ଯେନ୍ ଆଡ଼େ ଦେଖ ଫଟୋ କାଢ଼ବାକେ ଇଚ୍ଛା ଲାଗୁଛେ, ଯେନ୍ ଆଡ଼େ ଦେଖ ମାନେ ଯେନେ ଥିଲେ ବସି ଦିଅ ବାଗି ଲାଗୁଛେ, ଏତେ ସୁନ୍ଦର ହେଇଛେ ସବୁଆଡ଼େ ପୁରା। ଆର୍ ଉପରକେ ଆମେ ଏଇଟା ଚଢୁଛୁ, ଉପରେ ଗୁଟେ ବଡ଼ ପୁରା ହନୁମାନ ଷ୍ଟାଚୁ ଅଛେ ଗୁଟେ, ତ ସେନେକେ ଯିମୁ। ତାପରେ ସିଆଡ଼େ ବି ବହୁତ ସାରା ସୁନ୍ଦର ସୁନ୍ଦର ଭ୍ୟୁ ଅଛେ, ଦେଖାମି ଆପଣମାନକେ ସବୁ। ଏଇଟା ଦେଖୁନ୍, ମିମି ଚଢ଼ବା ଏବେ, ସିଢ଼ି ଚଢ଼ବା। ପ୍ଲେନ୍ ଜାଗାରେ ନାଇଁ ଚାଲେ, ସେ ସିଢ଼ି ଚଢ଼ବା ସେ। ଚଷମା ନାଇଁ ପିନ୍ଧେ ସେ, ଚଷମା ପିନ୍ଧ କଲେ ସେ ମୁଣ୍ଡେ ଲଗାବା ଚଷମାକେ। ଆମକେ ଇଗ୍ନୋର କରୁନ୍ ଆରି ଚାଲୁନ୍ ଷ୍ଟାଚୁ ଦେଖମା। କେତେ ସୁନ୍ଦର ଦିଶୁଛେ ଦେଖୁନ୍, କେତେ ବଡ଼ ଷ୍ଟାଚୁ ପୁରା। ଚଲୋ। ଓ ବୀନା। ଆପଣମାନେ ତ ଦେଖଲେ କେତେ ସୁନ୍ଦର ମନ୍ଦିର, ଆମେ ବି ଦର୍ଶନ କଲୁ। ତ ସେ ଭିତରେ ତ ଏଲାଉ ନେଇ ଥାଇ, ମେନ୍ ମନ୍ଦିର ଯେନ୍ଟା ସେ ଭିତରେ ଫୋନ୍ ଏଲାଉ ନେଇ ଥାଇ, ତ ମୁଇଁ ନେଇ ସେୟାର କରି। ତ ସେନେ ଆମେ ଦର୍ଶନ ସାରଲୁ, ବହୁତ ସାରା ଫଟୋ କାଢ଼ିଛୁ, ଫଟୋ ମାନେ ବି ସେୟାର କରମି ଫେସବୁକ୍ରେ, ଦେଖବେ ଆପଣମାନେ। ତ ଏବେ ମୁଇଁ ଇଟା ଚାଲଲୁ ନେକ୍ସଟ ଡେଷ୍ଟିନେସନ୍କେ ଆମର୍, ଯେନେ କି ଆମେ ଆମର୍ ରନ୍ଧା ବଢ଼ା କରିକିନା ଖା ଖୁଇ କରମୁ, ତାପରେ ବାହାରମୁ ଓଡ଼ିଶାକେ। ଚାଲୁନ୍, ଇଟା ମୁଇଁ କାଣା ଖାଉଛେ ଗୁଟେ। ମା, କେତେ ସୁନ୍ଦର ରୋଡ ଦେଖୁନ୍, ହେଟା ଲାଗି ମୁଇଁ ଟିକେ କ୍ଲିପ୍ ନେଇଗଲି। ବହୁତ ହି ସୁନ୍ଦର ରୋଡ। ମୋର୍ ଭଏସ୍କେ ଇଗ୍ନୋର କରବେ, ମତେ ପୁରା ଥଣ୍ଡା ହେଇଯାଇଛେ। ଏତେଟା ଜାଗା ପାଏନ୍ ଗାଧିକିନା, ଏଟା ବି ପୁରା ସକାଲୁ ସକାଲୁ ପୁରା 5 ବଜେ ଉଠିକିନା ଗାଧବାଟା, ତାପରେ ଯେନ ପାଏନ୍ ପାଇଲେ ସେନ ପାଏନ୍ ପିଇବାଟା, ତ ଭଏସ୍ ପୁରା ଖରାପ ହେଇଯାଇଛେ। ଦେହ ବି ଭଲ୍ ନାଇଁ ନା, ତ ଯେହେତୁ ମୁଇଁ ରେଗୁଲାର ବ୍ଲଗ୍ ଆନୁଛେ, ତ ଆପଣମାନଙ୍କର୍ ଲାଗି ଏଇଟା ଭଏସ୍ ଓଭର୍ ଦେଇକିନା ଆନୁଛେ ବ୍ଲଗ୍। ଚାଲୁନ୍ ଯିମା ଆମର୍ ନେକ୍ସଟ ଡେଷ୍ଟିନେସନ୍, ହେଟା ବି ଗୋଟେ ବହୁତ ହି ସୁନ୍ଦର ଜାଗା। ଚାଲୁ, ପହଞ୍ଚିଲା ପରେ ଆପଣମାନକେ ସେୟାର କରମି। ଇଟା ଅଟକିଛୁ ଆମେ ଗୁଟେ ଜାଗାନେ, ସୁନ୍ଦର ମନ୍ଦିର ଗୁଟେ ଅଛେ ଇନେ, ଦେଖାମି। ଆଗେ ଅଛେ ମନ୍ଦିର ଖୁନ୍। ର, ମୁଇଁ ଆସୁଛେଁ, ର। ମିମି, ପଡ଼ି ଯିବୁ, ର, ଆସୁଛେଁ ମୁଇଁ। ହଁ। ର, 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 ହେନେ ଥା। ହେ ଦେ, କେତେ ସୁନ୍ଦର ମନ୍ଦିର ଗୁଟେ ଦେଖ। କିଏ ଦେଖୁଛି ସେଟା? ଏ ବାପ, ମତେ ହାଲିଆ ଲାଗୁଛି, ହାଲିଆ ଲାଗୁନା। ଆମେ ଆକ୍ଚୁଆଲି ରନ୍ଧା ବଢ଼ା କିନା ଯେନେ ବି ଖାଉଛୁ, ଆପଣମାନେ ଭାବୁଥିବେ ଯେ ହୋଟେଲରେ ଖାଇଲେ ନାଇଁ ହେତା କାଁ? ତ ହୋଟେଲରେ ଖାଇଲେ ଆମକେ ହେତ୍କି ରେଷ୍ଟ ନାଇଁ ମିଲତା। ଆମେ ରାନ୍ଧିକିନା ଖାଇଲେ ଯେନ୍ ଏଇଟା ମାନେ ପୁରା ରେଷ୍ଟ ହେଇଯାଉଛେ ଆମକେ, ଗାଡ଼ି ଚଲାବାରୁ ବି ପୁରା ରେଷ୍ଟ ହେଇଯାଉଛେ। ଗୋଟେ 2 ଘଣ୍ଟା ତ ଲାଗୁଛେ ଖାନା ପିନା କରିକିନା ସବୁ। ତ ହେତ୍କି ଟାଇମ୍ ଆମେ ପୁରା ଆରାମସେ ରେଷ୍ଟ କରି ଦଉଛୁ ହିଁ ହେ। ତ ହେଥିର୍ ଲାଗି ଆମେ ପ୍ରିଫର କଲୁ ଯେ ଆମେ ରନ୍ଧା ବଢ଼ା କରିକିନା ହିଁ ନିଜେ ଖାଇମୁ। ବ୍ରେକଫାଷ୍ଟ ଏନ୍ତା, ତାପରେ ଇଭିନିଂ ସ୍ନାକ୍ସ, ସେଟା ମାନେ ସବୁ ଆମେ ବାହାରୁ ଖାଉଛୁ। ଫ୍ରୁଟ୍ସ ସବୁ ଘିନା ହେଇଛେ। ଦେଖୁନ୍ କେତେ ସୁନ୍ଦର ଭ୍ୟୁ, ପୁରା ବଢ଼ିଆ ଲାଗୁଛେ। ଉପରକେ ଆସଲି ପୁରା ଚଢ଼ଲେ ମୁଇଁ, ଏଟା ଖରା ହେଇଛେ, ହାଲିଆ ହେଇଗଲି ପୁରା। ମୋ ମିମି ତ ନିଜେ ଗୁଟେ ଲୋକ ଏକଲା ଏକଲା ଚଢ଼ିଦେଲା ନା ଏନେ ପୁରା। ମିମି, ହାଇ କରିଦେ, ହାଇ। ହ୍ୟାଲୋ। ଦେଖୁନ୍, ଏଟା ଆମର ଖାନା ବି ବନିଗଲା। କେତେଟା ଆଇଟମ୍ ବନେଇଥିଲୁ ଆମେ। ଭାତ, ଦାଇଲ, ତରକାରୀ, ସନ୍ତୁଲା ସବୁ ବନା ହେଇଥିଲା। ତ ଏଇଟା ଗୋଟେ ଦେଖୁନ୍, ନୂଆ ଜାଗାକେ ଆମେ ପଲେଇ ଆସଲୁ, ଓଡ଼ିଶାକେ ପଲେଇ ଆସଲୁ ଆମେ। ଗେସ୍ କରୁନ୍ ଏଇଟା କେନ୍ ଜାଗା ଯେ? କିଏ କିଏ ଆସିଥିବେ ତ ଜାନିଥିବେ ଏଇଟା। ଏଇଟା ହଉଛେ ପାତ୍ରା ଡ୍ୟାମ୍। ଆରୁ ଏନେ ଗୋଟେ ବହୁତ ହି ସୁନ୍ଦର ମନ୍ଦିର ଅଛେ, ମହାଦେବଙ୍କର ମନ୍ଦିର ହିଁ। ଆମେ ଖାଲି ଏଇ ବର୍ଷ ମହାଦେବକେ ଦର୍ଶନ କରୁଛୁ, ତାଙ୍କର ଆଶୀର୍ବାଦ ନେଇ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଭ୍ୟୁ। ତ ଇନେ ଆମେ ଦର୍ଶନ କରମୁ, ତାପରେ ଇନୁ ଆଉ ଗୋଟେ ସୁନ୍ଦର ଜାଗାକେ ଯିବାର ଅଛେ, ଯେନ୍ ବ୍ଲଗ୍ କି କାଲକେ ଆସବା। ସେଟା ଗୋଟେ ନ୍ୟୁ ଡେର ବ୍ଲଗ୍ ସେଟା ଗୋଟେ। ତ ଇ ଭିଡ଼ିଓକେ ଦେଖୁନ୍, ଭଲ ପାଇବା ଦଉନ୍। ଏଇଟା ତ ଆମେ ଏଇଟା ଓଡ଼ିଶା ବର୍ଡରକେ ପଲେଇ ଆସ୍ଲୁ ନା, ତ ଓଡ଼ିଶାର ହିଁ ଗୁଟେ ବହୁତ ହି ସୁନ୍ଦର ମନ୍ଦିର ଅଛେ, ଯେନ୍କେ କି ଆମେ କାଲ୍କେ ଦର୍ଶନ କର୍ମାକେ ଯିମୁ। ତ ଇ ବ୍ଲଗ୍କେ ଭଲ୍ ପାଇବା ଦଉନ୍, କମେଣ୍ଟ କରୁନ୍, ସେୟାର କରୁନ୍, ମତେ ଆହୁରି ଭଲ୍ ଲାଗ୍ବା, ମୋଟିଭେସନ୍ ମିଲବା ଭିଡ଼ିଓ ବନବାକେ। Thanks for watching.